ଆଜ୍ଞା, କବିତା ଶୁନ୍ମା ଗୁଟେ ବାଞ୍ଝନ୍ ଉପରେ, ଗୁଟେ ବାଞ୍ଝନ୍ ମାଏଝିର୍ କେନ୍ତା ଦୁଃଖ୍ ଏ, ସେ ଉପରେ କବିତାଟେ। ମୋର୍ ଚାରି କୁତି ଫୁଲ୍ ଫଲ୍ ଧରି, ମୋର୍ ଚାରି କୁତି ଫୁଲ୍ ଫଲ୍ ଧରି, ଠିଆ କେତେ ଗଛ୍ ଗୁଛା, ମୁଇଁ ହାତୀ ପାଞ୍ଜର୍ କଣ୍ଟା ସର୍ ସର୍, ଫୁଲ୍ ଫଲ୍ ନାଇଁ ଛୁଚା। କାନେ ପଡ଼ଲେ ଆସର୍ ପାସର୍, କାନେ ପଡ଼ଲେ ଆସର୍ ପାସର୍, ଛୁଆମାନକର୍ ଖେଲ୍ କୁଦ୍ କିଲକିଲା, ମନ୍ଟା ମୋର୍ ଚାବି ଆଁପରି ହେସି, କିଏ ବୁଝବା କୁଲକୁଲା। ପେଟେ ନାଇଁ ହେଲା ଛୁଆ ଗୁଟେ ବଲି, ପେଟେ ନାଇଁ ହେଲା ଫଲ୍ ଗୁଟେ ବଲି, ବାଞ୍ଝନ୍ ଦଶା ଭୋଗ୍ କଲି। କେତେ ସୁନୁ ଅଛେଁ ଟପା ଦଏକା ମୁଇଁ, ବାଟେ ଘାଟେ ଯେହେଁ ଗଲି। ଛୁଆ ଦେଖିକରି ଉସତ୍ ଆନନ୍ଦ ହେଲେ, ଛୁଆ ଦେଖିକରି ଉସତ୍ ଆନନ୍ଦ ହେଲେ, ପଗ୍ନେନ୍ ବଲି କହେସନ୍, ମୋର୍ ମୁହଁ ଦେଖିକରି କଲ୍ ଆଏଲେ ପରେ କାହିଁ ଚଏନ୍ ନାଇଁ ବଲସନ୍। ଧିକ୍ ଯୋ ମୋର୍ ମାଏଝି ଜନମ୍, ଧିକ୍ ଯୋ ମୋର୍ ମାଏଝି ଜନମ୍, ଜନମ୍ ନାଇଁ କରି ପାରଲି। ଜିଇଁଲି ନାଇଁ କି ମଲି ନାଇଁ ମୁଇଁ, ଜିଇଁ ଥାଉଁ ଥାଉଁ ମଲି, ଜିଇଁ ଥାଉଁ ଥାଉଁ ମଲି, ଜିଇଁ ଥାଉଁ ମଲି। ସେଦିନେ ଦେଖିଲି କେତେ ଉସତ୍, ସେଦିନେ ଦେଖିଲି କେତେ ଉସତ୍, ପଧାନ୍ ଘରର୍ କୁଟୁମେ, ପରୁଆଁ ପୁର୍ ଭାତ୍ ଖୁଆନି ସଭେ ଲାଗି ଅଛନ୍ କାମେ। ମା ପିନ୍ଧେଇଛେ ତାହାକେ, ମା ପିନ୍ଧେଇଛେ ତାହାକେ ହଲଦିଆ ଚଡ଼ି ଖଣ୍ଡେ, ସତେ ଯେନ୍ତା କୁଷ୍ଠ ମହାପୁରୁ ନନ୍ଦର୍ ଘର ରଜାର୍ ଘରେ। କିଏ କହୁଛେ ଧନରେ ମୋର, କିଏ କହୁଛେ ଲାଡ଼, କିଏ ଡାକୁଛେ ଦୁଃଖୀ ସଙ୍ଗାଲେ ଗଲା ମାଲି ମୋର। ଚେର୍ ଗୁଡ଼ିଆ ହୋଇ, ଚେର୍ ଗୁଡ଼ିଆ ହୋଇ ହମା ହୋଇ ରଙ୍ଗି ଯାଉଅଛେ ଛୁଆ, ଇତା ଠାନୁ ସେତା ଠାନ୍କେ ଅଜା ଆଇ ମା ବୁଆ। ପଡ଼ିଗଲେ ଥରେ ଆହା ଧନ ବଲି, ପଡ଼ିଗଲେ ଥରେ ଆହା ଧନ ବଲି, ମା ନଉଛେ ସାଁଟି, ଖଡ଼ିଆ ଖାବରା ହେଲା କାଏଁ ବଲି ଶୁଖି ଯାଉଅଛେ ତଣ୍ଟି। ପିନ୍ଧଲା ପନ୍ତେ, ପିନ୍ଧଲା ପନ୍ତେ ମା ପୋଛି ନେଉଛେ, ଲାଗିଥିଲେ ଧୁଇ ବେଲ୍। ଅଜା ଆଇ ସଦା ଉଛଲି ପଡୁଛେ, କରୁଅଛନ୍ କେତେ ଗେଲ୍। ଆଜ୍ଞା, ମାଇକ୍ ବାଜୁଛେ କେତେ ସୁରେ, ଲାଗୁଛେ କେଡ଼େ ମଧୁର, ନାଚୁଅଛନ୍ କେତେ ଉସତେ, କେଡ଼େ ଆସୁତେ ଆସୁତେ। ଧାର୍ ଧାର୍ ହୋଇ ବହି ଯାଉଅଛି, ଧାର୍ ଧାର୍ ହୋଇ ବହି ଯାଉଅଛି ଦୁଃଖର୍ ଆଖଲ୍ ଗଡ଼ି ଗଡ଼ି। ବାଞ୍ଝନ୍ ଜୀବନ ମୋର୍ ହେଲା ଅକାରଣ, ବାଞ୍ଝନ୍ ଜୀବନ ମୋର୍ ହେଲା ଅକାରଣ, ମରି ଯାଉଅଛେଁ ସଢ଼ି। ଦେବକୀ ନି ହେଲି, ଦେବକୀ ନି ହେଲି କି ଯଶୋଦା ନି ହେଲି, ନାଇଁ ଧରଲି କୁଲେ ଖାକେ, କରମ୍ କପାଲ୍ ଧରି ପଡ଼ି ରହିଅଛେଁ, ଦୁଃଖ୍ ଜନାମି କାହାକେ, ଦୁଃଖ୍ ଜନାମି କାହାକେ, ଦୁଃଖ୍ ଜନାମି କାହାକେ।